Welcome back to my new vlog. ତ ଫେର୍ ଥରେ ସ୍ୱାଗତ କରସେଁ ମୋର୍ ନୂଆ ଭ୍ଲଗ୍ ଭିଡ଼ିଓ ନେ। ତ କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛନ୍ ତ? ମୁଇଁ ବି ପୁରା ଭଲ୍ ଅଛେଁ। ଆରୁ ଆଜିର୍ ଭ୍ଲଗ୍ ନେ ମୁଇଁ ତମକେ ଦେଖାମି ବେଲେ ଆମର୍ ସେ ରିବାଜ୍ ଗୁଟେ ଅଛେ ବେଲେ ଯେନ୍ତା ଯେ ଧାନ୍ କାଟି ସାରଲେ ଚରୁ ନି ଦେସତ୍ କେଁ, ତ ହେଟା ଅଛେ ଆଜି। ତ ଆମେ ଘିନି ଯିମୁ ଇଛନ୍, କୁକୁରା ଘିନି ଯିମୁ। ତ ଯେନ୍ ମାନେ ଘିନବାର୍ ଲୋକ୍ ଘିନି ସାରସନ୍ ନା, ଚାର୍ ଗୁଡ଼ିଆ ବେଲେ ଛେଲ୍ ମେଲଛା ଏଇଟା ମାନେ ଘିନି ସାରଲେ ନା। ଆର୍ ଆନି ସତ୍ ବି ନା ଯେ ଆମର୍ଟା ଖାଲି କୁକୁରା ଏ, ତ କୁକୁରା ଘିନି ଯିମୁ। କେନ୍ତା କରି ଚରୁ ଦେସନ୍ ବନାସନ୍, ସେଟା ମୁଇଁ ତମକେ ଭ୍ଲଗ୍ ନେ ଦେଖାମି। ତ ସେତ୍କି ବେଲେ ତକ୍ ଭ୍ଲଗ୍ ନେ ଜୁଡ଼ି ରହନ୍। ତ ଆଜି ପହଲା ଏଇଟାକେ ଦିଆଯିବା, ତୁମେ ଦେଖି ଏଇ ପହଲା ଏଇଟାକେ ଦିଆଯିବା, ତାପରେ ଯାଇକିରା ସବୁ କିଛି କରାଯିବା। ତ ଏଇଟାକେ ଚିନି ଦେଇଥ। ଆଜି ଇ ଅଛି ନା ଲାଷ୍ଟି, ବେଲେ ଆଜି ମାରିଦେବେ ନା ଏଇଟାକେ, ବେଲେ ସେ ଚରୁ ଦେବେ ଯେ। ତ ଦେଖି ନେଇଥ ଏଇଟାକେ। ତ ଫାଇନାଲି ଇଛନ୍ ଯିମୁ ଆମେ ଉଦାନ ବନ କୁକୁରା ଘିନି। ତ ଏଦେ ଗାଡ଼ି ବି ଆମର ରେଡ଼ି ହେଇଗଲା ନା, ଇ ଗାଡ଼ି ନେ ଯିମୁ ଖିରମନ ସାଙ୍ଗେ। ତ ଚାଲ, ଭ୍ଲଗ୍ ନେ ଜୁଡ଼ି ରହନ୍। ଚାଲ। ଫାଇନାଲି ଇଛନ୍ ଆମେ ପଲେଇ ଆଏଲୁ କୁକୁରା ଦୁକାନ। ଦେଖିପାରୁଥିବ। ଏଛନ୍ ଓଜନ ଓଜନ କରସତ୍ ଆରୁ ଘିନି ଘୁନା ସାରଲେ ମୁଇଁ ତମକେ ଭ୍ଲଗ୍ ନେ ଦେଖେସି। ଏଛନ୍ ନିଆଡା କରବାର୍ ଥିଲେ କେନ୍ତା ନେମୁ ଯେ ଦେଖୁଁ। ଏତ୍କି ଗୁରା ଅଛେ। ଏଟା ବାଛି ସାରନୁ ନା। ଇତାର ନା ଟିକେ କର ବଡ଼ଟା ମିଲବା। କାଲି ଭିତରେ ଦେଖି ଦେଖ, ଦେଖି ଦେଖ। ତ ହମକେ ନେବାର୍ ଅଛେ ତିନ୍ ପଟ କୁକୁରା, ତ ସେତ୍କି ବେଲେ ତକ୍ ଘିନବାର୍ ତକ୍ ଭ୍ଲଗ୍ ନେ ଜୁଡ଼ି ରହନ୍। ତ ଫାଇନାଲି ଏଦେ ଆମେ କୁକୁରା ଘିନି ସାରଲୁ ନା, ଦେଖିପାରୁଥିବ। ଏଟା ଆମର୍ ଘିନି କରି ଆମେ ବୋଲେ ଚରୁ ଦେମୁ। ଏଟା ବି ଚାର୍ କେତେ ପଟ ଘିନସୁଁ? ଏକ, ଦୁଇ, ଚାର୍ ପଟ ଘିନସୁଁ। ଚାର୍ ପଟକେ ଏନ୍ତି ନେମୁ ଇଛନ୍। ଟୋଟାଲ୍ ପଇସା ଦେଇ ସାରଲୁ ନା। ଆର୍ ଘର୍ ଯାଇକରି ତମକେ ଭ୍ଲଗ୍ ନେ ଦେଖସେଁ। ତ ଫାଇନାଲି ଇଛନ୍ ଆମେ ଘିନି ଘୁନା କରି ଏଦେ କୁକୁରା ଘର୍ ଯାଉଛୁଁ ନା, ଦେଖିପାରୁଥିବ। ରହ, ମୁଇଁ ତମକେ ଭଲସେ ଦେଖେସେଁ। ଏ ଦେଖ, ଯାଉଛୁଁ ନା ଏଟା। ଏ କୁକୁରା ମାନକେ ଏନ୍ତି ଧରସେଁ, ବନେ କରି ଦେଖେ ନି ହେବାର୍ ନା ହୋ, ଆଡଜଷ୍ଟ କରବ ନା। ତ ଘର୍ ପୁରା ଯାଏସୁଁ ଆର ତମକେ ମୁଇଁ ଭ୍ଲଗ୍ ନେ ଦେଖଉଛେଁ। ତ ଫାଇନାଲି ଇଟା କୁକୁରା ଆନିକରି ଆମେ ରୋଡେ ଅଛୁଁ। ତ କ୍ୟା ବୋଲସ ଦାଦା, ଶୁନି ଦିଅ। ହ୍ୟାଲୋ ଗାଇସ୍, ଆମେ ଏବେ ବର୍ତ୍ତମାନ କୁକୁରା ନେଇକି ଯାଉଛୁଁ। ଆମର ଚରୁ ଅଛି, ବର୍ତ୍ତମାନ 10:30 ବଜେ ଚରୁ ଦେମୁ, ତାପରେ ଆମେ ତମକୁ ଦେଖାମୁ। ତ ସେତ୍କି ବେଲେ ତକ୍ ଭ୍ଲଗ୍ ନେ ଜୁଡ଼ି ରହନ୍। ତ ଫାଇନାଲି ଆମେ ଏଛନ୍ ପଲେଇ ଆଏଲୁ ନା ଘରକେ। ତ ଏଇଟା ଦେଖ କୁକୁରା ମାନେ, ଏଇଟା ମୁଇଁ ତମକେ ଦେଖେଇ ବି ଦେସେଁ। ଆର୍ ଏଦେ ଆନନ୍ଦା ଗୋଟେ ଯିବା। ଜୋସ୍ ନେବା ଲାଗ୍ସି। କେତେ ଟଙ୍କା ଦେଲୁ ତୋର୍ କୁକୁରାକେ ଦାଦା? 400। 400? ଏ ବୁଆ। ଆମରଟା ହେତ୍କି ନି ଦେବାର୍ ନା, ହେଲେ ଏଥିନେ କାମ୍ ଚଲାମୁ ନା। ତ ଫାଇନାଲି ଏଛନ୍ ଘର୍ ପହଞ୍ଚନ୍ ନା। ତ ଏଛନ୍ ଯିମୁ ଚରୁ ଦି। ତ ସେତ୍କି ବେଲେ ତକ୍ ଭ୍ଲଗ୍ ନେ ଜୁଡ଼ି ରହନ୍। ଯାଉଛୁଁ ନା ଚରୁ ଦି ଖେତ୍କେ। ତ ମୋର୍ ସାଙ୍ଗେ ଇଟା ଯାଉଛନ୍ ଦାଦା ମାନେ ସବୁ, ଆମର୍ ଭାଇ ମାନେ। ମୋର୍ କୁକୁରା ହେ। ନେତ୍ର ଦାଦାରଟା ଖୁବ୍ ବଡ଼, ଏ ବାବା। ନେତ୍ର ଦାଦାରଟା ଖୁବ୍ ବଡ଼ କୁକୁରା ଏ। ଆର୍ ଏଦେ ଆମର ମେତନ ଦାଦା ଗୁଟେ। ତ ଜିମୁ ଇଛନ୍। ହଁ, ଧରି ଥାଇଲି। ତ ମୋର୍ ଭାଇ ଏଦେ ଧରସେ କୁକୁରା, ଏନେ ଦେଖେ ଦେ କୁକୁରା। ତ ଇଟା ଆମର୍ କୁକୁରା ଏ, ଆର୍ ଏଦେ ମୋର୍ ଭାଇ। ତ ଚାଲ, ଖେତ୍କେ ପହଞ୍ଚସି ଆର୍ ମୁଇଁ ତମକେ ଦେଖାମି। ତ ସେତ୍କି ବେଲେ ତକ୍ ଭ୍ଲଗ୍ ନେ ଜୁଡ଼ି ରହନ୍। ହଏ। 200। କନରା ମାନେ ବେଟି ଆନବ। ଆମ ଘରେ ବି କନରା ଗୁଟେ ଅଛି, ବେଟି ଆନବ। ମୋର୍ କୁକୁରା ଇଟା ଠକବା କି କେନ୍ତା ଯେ? ଏକଲା ଧରିଛେ ବଡ଼ଦା ବଲ୍। ଇଟା ମୋବାଇଲ ଭିଡିଓ। ଭଏସ ଓଭର କରିବି ନା ପଛେ। ଆର୍ ଆମର୍ ଝାଙ୍କର୍ ହେଟା ବଇଛେ ବଲ୍। ଭିଡିଓ ଛାଡୁଛତ୍ କି ନି ମାନେ? ଇଟା ଗୋଟେ ଖୋଲି। ଆର୍ ଆମର୍ ଝାଙ୍କର୍ ବଲ୍। ଭଏସ ଓଭର ପଛେ କରିବି ନା। ଇ ମାନେ ପଇସା କମଉଛନ୍ ମାମୁ ଛାଡ଼ି ଛାଡ଼ି। ତ ଫାଇନାଲି ଇ ଲୋକର୍ ନୁ ଆମର୍ ଛେଲ୍ ଚାଲି ନି ପାରେ ନା ଯେ, ଏତେ ବୋହି କରି ନଉସତ୍ ଦୁଇ ଜଣ। କାନ୍ଦୁଛେ। ଦୁଇ ଜଣ ବୋହି କରି ନଉସତ୍, ଦେଖି ପାରୁଥିବ। ତ ବିଲକୁଲ ଚାଲି ନି ପାରବାର୍ ନା, ଗେଗୋସେ। ତ ଚାଲ। ତ ଫାଇନାଲି ଏଛେନ୍ ଆମେ ପଲେଇ ନା ଗୁଡ଼ି ଲେଗେ, ତ ଦେଖି ପାରୁଥିବ। ଯେନ୍ ସାଫା ସୁଫି କରୁସତ୍ ତଲି। ତ ଦେଖି ପାରୁଥିବ, ଏଛେନ୍ ପଲେଇ ନା, ଆର୍ ଅଧା ଲୋକ ଉସତ୍ ତଲି ହେଟା ଦେଖିଥିବ। ତ ଜୁଡ଼ି ରହନ୍ ଭ୍ଲଗ୍ ନେ। ଆର୍ କେନ୍ତା ସେ କୁକୁରା, ହଁ, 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 ହଁ। ଥାନେ ଆସ ଦାଦି ହୋ। ଗଞ୍ଜା, ଗଞ୍ଜା ଗୋଟେ ଦେ ରେ। ହଁ, ଗଞ୍ଜା ଦେ, ଗଞ୍ଜା। ଦେଲା ନା, ଦେଲା ନା। ଏ ସୁରୋଜ, କେମାନ ନେଲୁ? ଇଟା ପନରାଟେ ନା। ଖା ବେଟି, ଖା। ଠିକ୍ ଖାନେ ଇଟା ଦେଲେ ଖେଇ। ତ ଏଦେ ଦେଖ କେନ୍ତା ଦିଖ, ଏନ୍ତି ଦିଟାକେ ଧରସି ଯେ। ଦେଖରେ କେନ୍ତା କରି ହେଟା କରବୁ। ନା, କୁକୁରା କୁକୁରି ପୂଜି କରି, ମୁଇଁ ପୂଜବାଟା ଦେଖିଥିତି, ହେଲେ ୟୁଟ୍ୟୁବ୍ ଆର୍ ଫେସବୁକ୍ର କମ୍ୟୁନିଟିର ଖିଲାଫ ହେ କିନି, ବ୍ଲଡ୍ ଜିନିଷ୍ କପିରାଇଟ୍ ପଲେଇ ଆଏସି, ହେଥିଲାଗି ମୁଇଁ ନି ଦେଖାଇ ନା, ନାଇଁ ହେଲେ ଦେଖେଇଥିତି ହେଟା ବି। ତ ବେଲେ ଦେଖେ ତ ଥିତି, ହେଲେ ୟୁଟ୍ୟୁବ୍ ଷ୍ଟ୍ରାଇକ୍ ମାରି ଦେଇଥିତା କିନି, ୟୁଟ୍ୟୁବ୍ ଆର୍ ଫେସବୁକ୍। ଫେସବୁକ୍ ନେ ବି ମୋର୍ ଚ୍ୟାନେଲ୍ ଅଛେ। ତ ଯଦି ରକତ୍ ଦେଖ୍ସି ନା କିନି, ତ ରକତ୍ ଯଦି ଦେଖି ଦେଇଥିତା ବେଲେ ଷ୍ଟ୍ରାଇକ୍ ମାରି ଦେଇଥିତା ମୋର୍ ଚ୍ୟାନେଲ୍କେ, ହେଥିଲାଗି ନି ଦେଖାଇ ନା। ଏଛେନ୍ ଫାଇନାଲି ଆମେ ଘର୍ ଯାଉଛୁଁ ନା। ତ ଚାଲନ୍, କେନ୍ତା କେନ୍ତା ହଉଛେ ଯେ ଆଗ୍କେ ଭ୍ଲଗ୍ ନେ ଜୁଡ଼ି ରହନ୍। ଚାଲ୍। ତ ଫାଇନାଲି ଆମେ ପୂଜା କରିକି ପଲେଇ ଆସିଲୁ ନା, ଆର୍ ସେନ୍ ଦେଖି ପାରୁଥିବ କାଠ୍ ମାନେ ଅଛି, ତାର୍ ଏଇଟା ପୋଡ଼ା ପହଲା ଚାଲବା। ତ ବେଲେ ଏଛନ୍ ସବୁ ଇଟା ପୋଡ଼ାପୋଡ଼ି କରବା ଲାଗି ତ କାଠ୍ ମାନେ ଇଟା ସବୁ ଯୋଡ଼ା ତଡ଼ା କରସତ୍। ଆରୁ ମୁଇଁ ଗୁଟେ ଏଜ୍ ଏ ଖାଲି ଭ୍ଲଗ୍ ବନଉଛେଁ, ତ ମୁଇଁ ଭ୍ଲଗ୍ ବନେଇ ସାରଲେ ମୁଇଁ ବି ଡଗରାବି ନା ପୋଡ଼ାପୋଡ଼ି କରବା ଲାଗି। ତ ଇଟା ଚୋରେ ବି ନେବି ନା। ହଁ, ଇଟା ଇଲେକେ ବି ଏଟା କରସତ୍, ସେଟା କାଠ୍ ଡଗରୁସେ। ତ କାଠ୍ ମୁଇଁ ଡଗରେ ଡୁଗରା ସାରସି, ଆରୁ ତମକେ ଭ୍ଲଗ୍ ନେ ଦେଖୁସେଁ। ତ ଫାଇନାଲି ମୁଇଁ ଇଛନ୍ ଘର୍ ଆସିଗଲି ନା, ଆର୍ ଘରର୍ ନୁ ଇଛନ୍ ଯିମୁ ଉଦାନବନ୍ ଟିକେ। ବୋଇଲେ ବାବୁ ଗୁଟେ ନିକର୍ ଦୁଖାନ୍ ଘିନି ଯିବାର ଅଛି। ତ ସେତ୍କି ବେଲ୍ ତକ୍ ଭ୍ଲଗ୍ ନେ ଫେର୍ ଥରେ ଜୁଡ଼ି ରହନ୍। ଫାଇନାଲି ଇଛନ୍ ଆମେ ଘିନି ସାରିଲୁ ନା ପ୍ୟାଣ୍ଟ ସାର୍ଟ, ଆରୁ ଇଛନ୍ ଯାଉଛୁଁ ଘର୍। ଘର୍ ବେଲେ ପହଲା ବିରିୟାନୀ ଦୁକାନ ସମ୍ମତାଲି, ଆର୍ ବିରିୟାନୀ ଖାଇ କରି ଯିମୁ। ତ ଚାଲ, ଦର୍ଶନ କରି। ଫାଇନାଲି ଇଛନ୍ ଆମେ ବିରିୟାନୀ ଖାଇ ଖୁଆ କରି ଇଛନ୍ ଯିମୁ ନା ଘର୍। ବେଲେ ହେ ଲେଗେ ଥେବି ଦେଇଥିନୁ ଆରୁ ଇଛନ୍ ଯିମୁ ଘର୍। ତ ଚାଲ। ତ ଫାଇନାଲି ମୁଇଁ ଇଛନ୍ ଉଦନବନ ନୁ ପଲେଇ ଆଇଲି ନା। ତ ଆଜିର୍ ଲାଗି ଏତ୍କି, ମିଲମା ନେକ୍ସଟ ଭ୍ଲଗ୍‌ରେ, ସେତ୍କି ବେଲେ ତକ୍ ସବକେ ବାଏ।